ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। Welcome to my new vlog. ତ ଫ୍ରେଣ୍ଡ ମାନେ, ଇଟା ମୁଇଁ କିନି ଫ୍ରିଜ୍ କେ ସଫା କରବି ବୋଲି ଆଜକା ଭାବଲି, ଆଉ ବହୁତ ଦିନ ସଫା ନି କରିଥାଇ, ଆଉ କେତେ ମଇଲା ହେଇଛେ ଦେଖୁନ୍। ଫ୍ରିଜ୍ କେ ତ ଥର ଥର ମୁଇଁ ଦେଖୁଥିଲି ମଇଲା ହେବାରଟା, ବାକି ଆଏଜ୍ ସଫା କରବି, କାଲ୍ ସଫା କରବି ବୋଲିକିନି ସଫା କରି ନି ପାରୁଥାଇ। ତ ଫାଇନାଲି ମୁଇଁ ଆଏଜ୍ ସଫା କରଲି। ଆଉ ଏଇଟା ଦେଖୁନ୍, ଡ୍ର ମାନକେ ମୁଇଁ ଗୁଟେ ଗୁଟେ କରି ପହେଲା ଖୋଲଲି। ପହେଲା ତ ପ୍ଲଗ୍ କେ ଖୋଲିଦେଲି। ଆପଣ ମାନେ ବି ହେନ୍ତା ସଫା କରବାର ଆଗନୁ ପହେଲା ପ୍ଲଗ୍ କେ ଖୋଲିଦେବେ, କାଏଁଯେ ବେଲେ କରେଣ୍ଟ ମାରବାର ନୁ ବଚବେ। ତ ଏଇଟା ମୁଇଁ ଖୋଲିଦେଲି ସବୁ। ତାରପରେ ଯେନ୍ ମାନେ ବାଥରୁମ୍ କେ ଗଲି ଆଉ ଏଇଟା ମୁଇଁ ସରଫ ଟିକେ ମିଶାଲି ପାଏନ୍ ଥି ଆଉ ଏଇଟା ସଫା କରୁଥିଲି। ତ ଆପଣ ମାନେ ବି ହେନ୍ତା ଯେନେ ସୁବିଧା ହେବା, ଆପଣ ମାନଙ୍କର ଯେନେ ସୁବିଧା ଅଛି, ହେନ୍ତା ଆପଣ ମାନେ ବି ନେଇକରି ଧୁଇ ପାରବେ। ତ ଏଇଟା ମୁଇଁ ରଗଡ଼ି ରଗଡ଼ି ଏଇଟା ସରଫ ପାଏନ୍ ଥି ଧୋଉଥିଲି। ଏଥି ସୋଡ଼ା ଟିକେ ମିଶାଲେ ବହୁତ ଭଲ୍ ଛାଡ଼ସି, ବାକି ମୁଇଁ ସୋଡ଼ା ଖୁଜଲି ଯେ ନି ପାଇଲି, କେନ ଗୁଟେ ରଖିଦେଇଛେଁ। ତ ଏଇଟା ମୁଇଁ ରଗଡ଼ି ରଗଡ଼ି ସଫା କରୁଥିଲି। ମାନେ କିନି ଦେଖ, ଫ୍ରିଜ୍ କେ କିନି 8 ଦିନେ ଘାଏ ହେଲେ ସଫା କରବାର କଥା, ବାକି ମୁଇଁ 8-10 ଦିନ କାଣା ମାସେଟେ ନି ଧୁଇଥେଇନ ଏଇଟା। ତ ବହୁତେ ମଇଲା ହେଇଯାଇଥିଲା। ଦିନକ ତ 10 ଥର ଆମେ ଅଲଗଉଛୁଁ ଫ୍ରିଜ୍ କେ, ମାନେ କେତେବେଲେ ଶାଗ୍ ସବଜି ଭରୁଛୁଁ, କେତେବେଲେ ପାଏନ୍ ବାହାର କରୁଛୁଁ, କେତେବେଲେ ମାନେ ଯେନ୍ସି ବି ହଉ ସାମାନ ଅଲଗାବାର ଲାଗି ହେଲେ ଫ୍ରିଜ୍ ରଖୁଛୁଁ ଥର ଥର, କିନ୍ତୁ ହେଇ ମଇଲାଟାକେ ବି ଦେଖୁଛୁଁ। ଫିର୍ ବି ମାନେ ମୁଇଁ ସଫା କରି ନି ପାରୁଥାଇ, ମାନେ ଆଏଜ୍ ଧୁଇବି, କାଏଲ୍ ଧୁଇବି, ଆଏଜ୍ ସଫା କରିବି, କାଏଲ୍ ସଫା କରିବି ବୋଲି ଧୁଇ ନି ପାରୁଥାଇ। ତ ଏଇଟା ମୁଇଁ ଆଏଜ୍ ସଫା କରଲି। ଆଉ ଏଇଟା ସବୁ ସରଫ ଥି ଧୁଇଲି, ମାନେ ମାଜଲା ଲେଖେ ଘଷି ଘଷି ଧୁଇଲି ସବୁ। ଆଉ ଏଇଟା ଧୁଇ ଧୁଆ ସାଇଲି ଆଉ ଖରା ଥି ଶୁଖେଇଦେଲି ସବୁ। ତାରପରେ ଘରକେ ଆସଲି ଆଉ ମୁଇଁ ଭିତରଟା ସଫା କରଲି ସବୁ ଫ୍ରିଜର। ତ ଏଇଟା ଦେଖୁନ୍, ରଗଡ଼ି ରଗଡ଼ି ମୁଇଁ ସଫା କରୁଛେଁ କପଡ଼ା ଥି। ଆଉ ଏଥି ମୁଇଁ ସ୍ୱଚ୍ଛ ପାଏନ୍ ଥି ଏଇଟା ପୁଛୁଛେଁ, ଏଥି ସରଫ ସୁରଫା ନି ଦେଇ ମୁଇଁ। ଓଦା କରିଦେଇଥିଲି କପଡ଼ାକେ ଆଉ ପୁଛୁଥିଲି। ଆଉ ଏଇଟା ସେ ରବର ନି ଥିସି, ମାନେ ରବର ଚାରିଆଡ଼େ ଯେନ୍ ଥିସି ତାର୍ ଗେଟ୍ ର, ଫ୍ରିଜର, ତ ମୁଇଁ ସେଟା ଟୁଥବ୍ରଶ ଥି ସଫା କରଲି। ହାତ୍ ଥି ସଫା ନି ହୁଏ ନା, ବେଲେ ଟୁଥବ୍ରଶ ଥି ସଫା କଲି। ଆଉ ଏଇଟା ଫ୍ରିଜ୍ କେ ଲାଷ୍ଟ ନେ ପୁଛି ପୁଛା ଦେଲି ଶୁଖା କପଡ଼ାରେ। ତ ପହେଲା ଓଦା କପଡ଼ାରେ ସଫା କଲି ଆଉ ତେହେରୁ ଶୁଖା କପଡ଼ାରେ ସଫା କଲି। ତ ଦେଖୁନ୍, ଏଇଟା ଫାଇନାଲ ମୋର୍ ଲୁକ୍ ଟା ଫ୍ରିଜର। ତ ଏଇଟା ମୁଇଁ ଯେତ୍କି ହେଲା ମୋର୍ ଦ୍ୱାରା ସଫା କରଲି। ଏଇଟା ଆଗ କେନ୍ତା ଦିଶୁଥିଲା ଦେଖୁନ୍ ଫ୍ରିଜ୍ ଟା, ଆଉ ଏଛେନ୍ କେନ୍ତା ଦିଶୁଛେ ଯେ। ତ ମାନେ ନି କରୁଥିବ ଫ୍ରିଜ୍ ସଫା ହେଲେ କିନି ପୁରା ବାସ୍ନା ହେସି ଖରାପ୍। କାଣା କହୁଛ? କାଣା? ହେଁ? ଚଟ୍ କରୁଛି? ଦେଖ ତ କାଣା ହେଇଛି, ଖୁଲି ଦେଖ ଏନେ ମୋଡ଼। ଦୁତି। ଇଟା ଖୋଲ। ଖୋଲ। ଇଟା ଖୋଲ। ଏନେ, ଏନେ ମୋଡ଼। ଇଟା। ଖୁଲିଗଲା ବୋ। ଖୁଲିଗଲା, ଖୁଲିଗଲା। ଦିଦି ଆନେ ମାମ୍। ହେଁ? ଦିଦି ଆନେ ମାମ୍। ହଁ। ଆଟ୍ କଲେ। ଆଟ୍ କରୁଛେ? ହଁ। ଖାଇ ଦେଖ ତ, ପାଉଛ କେଟା କି ହାତ ଜଲୁଛେ, ଜଲବାର ମାନେ। ସେ ହାତେ ଖାଇସନ୍ ବେଟା। ଭୁଜନି ହାତେ ଖାଇସନ୍। ଫାଲ୍ କରିଦେବ ଖାଇବ, ଏନ୍ତା ଫାଲ୍ କରିଦେବ ଖାଇବ ହାତେ। ଅଟା ବରା ଫାଲ୍ କରିଦେବ ଖାଇବ, ନାଇଁ? ହେଟା କିନି ଇଭିନିଂର ଟାଇମ୍ ହେଇଥିଲା ଆଉ ହଜବେଣ୍ଡ ଆନିଥିଲେ ଇଟା ମାର୍କେଟରୁ ଶାଗ୍ ସବଜି, ବେଲେ ମୁଇଁ ଇଟା ସବୁ ରଖିଦେଲି, ମାନେ ଥାବେ ଥାବେ ସବୁ ପନିପରିବା ରଖିଦେଲି। ଆଉ ବାବୁ ଛୁଆ କିନି ଜଲଦି ଖାଇବି ବଏଲା, ମାନେ ଭୋକ୍ ଲାଗୁଛେ ବଏଲା, ବେଲେ ମୁଇଁ କିନି ତୁନତୁନା ରାନ୍ଧି ନି ସାରିଥିନ, ଇଟା ଦାଏଲ୍ ବସେଇଥିଲି ଦେଖ, ନି ହେଇଥିନ ବେଲେ ତାକେ ପାତଲଘଣ୍ଟା ଗୁଟେ ପୁଡ଼େଇଦେଲି ଖୁଆବାର୍ ଲାଗି ଭାତ୍। ବେଲେ ବାବୁ ଛୁଆ କିନି ଯାଏଁଥି ହେଲେ ବି ଖାଇଦେସି। ମୋର୍ ଛୁଆ କିନି ପାତଲଘଣ୍ଟା ଗୁଟେ ଚିଟକି ଦେବ ହେଲେ ବି ଭାତ୍ ଖାଇଦେସି, ସେଟା ମତେ ବହୁତ୍ ଖୁସ୍ ଲାଗ୍ସି। ଆଉ ଇଟା ମୁଇଁ ପାତଲଘଣ୍ଟା ଚିଟକି ଦେଲି ତାର୍ ଲାଗି, ଭାତ୍ ଖାଇବାର୍ ଲାଗି। ଆଉ ମୁଇଁ ଖାଲି ନୁନ୍ ଟିକେ ଦେସି ପାତଲ୍ ଘଣ୍ଟା ଥି, ଅଲଗା କିଛି ମିର୍ଚା ମୁର୍ଚି, ଲେସୁନ୍ ଲୁସୁନା ଦେଲେ କିଛି ସେ ଖାଏନି, ମିର୍ଚା ଜଲାସି। ଆଉ ଲେସୁନ୍ ବି ନି ଖାଏ ବେଲେ ମୁଇଁ ନୁନ୍ ଟିକେ ଦେଲି ଜଷ୍ଟ, ଆଉ ଏଟା ଚିଟକି ଦେଲି ତାକେ ଖାଏବା ବୋଲି। ଏଟା ଦେଖୁନ୍, ମୁଇଁ ଚିଟକୁଛେଁ। ସେ ଟମାଟର ବହୁତ ପସନ୍ଦ କରସି, ସେ ସୋଜ୍ ଟମାଟର ଥି ବି ଖାଇଦେସି ଭାତ୍। ତ ମୁଇଁ ତାକେ ଏଟା ପୁଡ଼ାଲି ଆଉ ଚିଟକି ଦେଲି। ଆଉ ଏଟା ଭାତ୍ ବାଢୁଥିଲି ବାବୁ ଛୁଆ ଲାଗି। ମୋବାଇଲ ଦେଖି ଦେଖି ଏଖେନ୍ ସେ ଖାଏବା କତ। ଏଟା ଦେଖୁନ୍, ତାର୍ ବାପା ହେଟା ଆସିଥିଲେ ବେଲେ, ତାର୍ ବାପାର୍ ମୋବାଇଲ ଥି ହେଟା ମୋବାଇଲ ଦେଖୁଥାଏ। ଆଉ ଏଟା ଖାଏବି, ସେ ମୋବାଇଲ ଦେଖବାର୍ ଲାଗି ବୋଲି ହିଁ କିନି ଭାତ୍ ଖାଏବି ବୋଲସି। ମାନେ ସୋଜ୍ ଦେଖିକି ତ ନି ଦିଅନ୍ ବୋଲି ଜାନିଛେ ସେ, ଆଉ କିନି ଭାତ ଖାଏବି ହେଲେ ଯେନ୍ତା ହେଲେ ମୋବାଇଲ ଦେବେ ବୋଲସି, ଆଉ ସେ ଭାତ ଖାଇବି ବୋଲସି। ବେଲେ ଦେଖୁଛେ ତ ବୋଲସି, ଆଉ ମୁଇଁ ଖୁଏଇ ଦେସି। ତାର୍ ପରେ କିନି ଏଟା ମୁଇଁ ତାର୍ ବାପା ଲାଗି, ପଛେ ବାବୁ ଛୁଆକେ ଶୁଏଇଦେଲି, ଖୁଏଇ ଖୁଆ ସାଇଲି, ଶୁଏଇଦେଲି ଆଉ ରାନ୍ଧଲି। ଆଉ ଏଇଟା ଭାତ୍ ବାଢି ଦଉଥିଲି, ତାର୍ ବାପା ଖାଇଲେ, ଏଇଟା ତାକର୍ ଲାଗି ବାଢିଦେଲି। ଆଉ ଏଇଟା ମୁଇଁ କଦେଲ୍ ଭାଜିଥିଲି, ଫେର୍ ପଛେ କଦେଲ୍ ଭାଜିଲି, ଆଉ ହେଟା ଦିନର୍ ଶାଗ୍ ଟିକେ ଥିଲା, ଶାଗ୍ ଦେଲି। ଆଉ ହେଟା ତାର୍ ବାପା ଆଘନୁ କିନି ଆମ୍ କାଟି କରି ରଖିଥିଲେ ଆଉ ବସିଥିଲେ, ତ ଏଇଟା ମୁଇଁ ଦାଏଲ୍ କଦେଲ୍ ରାନ୍ଧିଥିଲି ଆଉ ଏଟା ଶାଗ୍। ଢାପି ହେଇଗଲାନ ପୁରା। ଇ ଯେତେ ଖନେ ବି କିନି ମୁଇଁ ଭିଡିଓ ବନାବି ବଲସି, ଏନ୍ତା କରସି। ବାଇଲ୍ ଦେଖି, ବାଇଲ୍ ଦେଖି, ମୋବାଇଲକେ ବାଇଲ୍ ବଲସି ତ। ବାଇଲ୍ ଦେଖି, ବାଇଲ୍ ଦେଖି ସବୁ ମୋର୍ ଖଟ୍ ପଟିଆନୁ ବରବାଦ କରିଦେଲାନ। ଦେଖବୁ ର। ଇ ଭିଡିଓଟା କିନି ତାର୍ ଆର ଦିନରେ, ହେଟା ବାବୁ ଛୁଆ ମୋବାଇଲ ଦେଖବାର୍ ଲାଗି ଜିଦ୍ କରୁଥିଲା, ମୁଇଁ ଭିଡିଓ ଟିକେ ବନାବି ବୋଲୁଥିଲି କି। ତ ଏଟା ମୁଇଁ ବାବୁ ଛୁଆକେ ଶୁଏଇ ଶୁଆ ଦେଇ ସାଇଲି, ଆଉ ଶୁଇଥିଲା ବେଲେ ମୁଇଁ ଶୁଏଇଦେଲି କତ, ଖାଇଲା ଆଉ ହେଟା ମୋବାଇଲ ଦେଖବି ବୋଲୁଥାଏ ବେଲେ କେତେ ଦେଖବା ମୋବାଇଲ ବୋଇଲି ଆଉ ଶୁଏଇଦେଲି। ଆଉ ଏଟା ମୁଇଁ ରାନ୍ଧି ବସିଲି। ତ ଏଇଟା ମୁଇଁ ରାନ୍ଧିଥିଲି ତରକାରୀ, ଏଇଟା ମିକ୍ସ ତରକାରୀ। ତ ଏଇଟା ଦେଖୁନ୍, ମା ଘରର୍ କାନରଟା ଏଇଟା କର୍ଣ୍ଣଫୁଲ ଯେନ୍ କହେସନ୍ ସମ୍ବଲପୁରୀ ଥି। ତ କେତେ ବଢିଆ ଦିଶୁଛେ ଦେଖୁନ୍। ଏଟା ତାପରେ ଦେଇଛନ୍ ମତେ। ଏଟା ଦେଲେ ବେଲେ ମୁଇଁ କିନି ଟିକେ ପିନ୍ଧି ଦେଖସି ବୋଇଲି, ତ ପିନ୍ଧୁଛେ ମୁଇଁ। ଇଟା ମୋର୍ ପିନ୍ଧବାର୍ ମନ୍ ଥିଲା, ମାନେ ହେନ୍ତା କାନ୍ ସେଟ୍ ଯେନ୍ ଏଥର ନି ବାହାରୁଛେ, ତ ଏନ୍ତାଟା ଗୁଟେ ମୋର୍ ପିନ୍ଧବାର୍ ମନ୍ ଅଛେ। ତ ମା ଘରଟା ଥିଲା ହେଟା। ଏଇଟା ଦେଖୁନ୍, ମୋର୍ ଛୋଟ୍ ଛୋଟ୍ ଟା କାନରଟା ଗୋଲ୍ଡର ଏ। ଆଉ ଏଇଟା ମୁଇଁ ଡେଲି ୟୁଜ୍ କରସି। ତ ହେଟା ଖୋଲିଦେଲି ମୁଇଁ ସେଟା ପିନ୍ଧବାର୍ ଲାଗି। ଏଟା ପେଞ୍ଚଟା ଲଗେଇ ଦେସି ବୋଇଲି, ଭେଲ୍ ହଜି ହୁଜା ଯିବା ବୋଲିକରି। ମାନେ ଟିକେ ବି ଧ୍ୟାନ ନି ଦେବ ହେଲେ ଇଦି ସେଦି ପଡିଯିବା ନା ବୋଇଲେ। ଏଟା ମୋରଟା ଦେଖୁନ୍, ସୁନା ହଜିଲେ ବି ଭଲ୍ ନି କି ପାଇଲେ ବି ଭଲ୍ ନି ବଲସନ୍। Daily use. ଏଟା ଦେଖୁନ୍, ମୋର୍ ଛୋଟ୍ ଛୋଟ୍ କାନରଟା ମୁଇଁ ଯେନ୍ଟା କି ଡେଲି ୟୁଜ୍ କରସି। ଇୟରିଂ ଛୋଟ ଛୋଟ। ଆଉ ଏଇଟା କେନ୍ତା ଲାଗୁଛେ ମତେ କହେବେ କମେଣ୍ଟରେ, ମୋର୍ କାନରଟା। ତ ମା ଘରର୍ କାନରଟା ପିନ୍ଧି ବହୁତ ବଢିଆ ଲାଗୁଛେ, ବହୁତ ସୁନ୍ଦର ଦିଶୁଛେ। ଦେଖ, ମତେ ତ ବହୁତ ଭଲ୍ ଲାଗୁଛେ ଏନ୍ତାଟା। ବାକି ମୁଇଁ ଟ୍ରାଏ କରବି ଏଖେନ୍, କେନ୍ତା ଦିଶବା ଯେ ଦେଖମା, ନାଇଲେ ଗୁଟେ ଘିନବି। ଯଦି ଭଲ୍ ଦିଶବା ବେଲେ ଆପଣମାନେ କମେଣ୍ଟ କରବେ, ମୁଇଁ ଗୁଟେ ଘିନବି ଯଦି ଭଲ୍ ଦିଶବା। ଏଟା ଦେଖୁନ୍, ମୁଇଁ କେଭେ ଏନ୍ତା ମାନେ ପିନ୍ଧି ନି ଥାଇ ଏନ୍ତା କାନରଟା ତ, ମାନେ କାନ୍ ଭରି କରି ରହିସି, କିନ୍ତୁ ଦେଖବାର୍ ଲାଗି ବହୁତ ଭଲ୍ ଲାଗ୍ସି। ଆଉ ପିନ୍ଧଲେ ବି ଯାହାର ଯାହାର ନେ ଅଛେ କିନି ପିନ୍ଧିଥିସନ୍, ମତେ ଦେଖଲେ ବହୁତ ସୁନ୍ଦର ଲାଗ୍ସି, ଭଲ୍ ଲାଗ୍ସି ଏନ୍ତାଟା। ତ ମୋର୍ ବି ପିନ୍ଧବାର୍ ମନ୍ଟେ ଅଛେ ଏନ୍ତାଟା। ଏନ୍ତାଟା ତ ନିଜେ ଏଥରର୍ କାନ୍ ସେଟ୍, ଏଟା ଆଘଲିର୍ ପୁରୁଣା ମଡେଲ ଏ, ବାକି ଏଥର ବି ପିନ୍ଧସନ୍ ଅଧା ଲୋକ୍, ଆଉ ଭଲ୍ ବି ଦିଶସି। ସମ୍ବଲପୁରୀ ଥି ବହୁତ ବଢିଆ ଲାଗ୍ସି। ଦେଖୁନ୍, ଆଉ ଗୁଟେ କାନେ ପିନ୍ଧି ଦେଖୁନ୍। ତ ଇନ୍ ଫ୍ୟୁଚର ମାନେ ଗୋଲ୍ଡର ଗୁଟେ ଘିନବି ବୋଲି ମୁଇଁ ଭାବୁଛେଁ। ମା ଘରକେ ଦେଖାବି ଯାଉଛେଁ, କାଣା କହେବେ। ଦେଖ। ଭଲ୍ ଦିଶୁଛେ ତ। ସୁନା ବଦଲେଇଲେ। ଭଲ୍ ଦିଶୁଛେ। ହଁ, ଆଘର କର୍ଣ୍ଣଫୁଲ। ଏଥର ହେରା କିଏ ପିନ୍ଧୁଛେ, ଏଖେନ୍ ସେ ନୂଆ ନୂଆ ଡିଜାଇନ କରା। ଏଥର ବି ଏନ୍ତାଟା ଚଲୁଛେ। ଜୁନା ଗୁରା ବେଶୀ ଅଛେ। ନୂଆ ଗୁରା ବେଶୀ ନି ପିନ୍ଧେ। ଏନ୍ତାଟା ଶାଢ଼ୀ ଘିନବି ଏଥର। ସୁଟ୍ କରିଛି। ହଁ। ଭଲ୍ ଲାଗୁଛି। ତ ଫ୍ରେଣ୍ଡ, ଭିଡିଓଟା ଏତ୍କି ଥିଲା। ଯଦି ଭିଡିଓଟା ଭଲ୍ ଲାଗଲା ହେଲେ କମେଣ୍ଟ କରବେ, ଲାଇକ୍ କରବେ ଆଉ